ନାଇଁ ବାହାର ରେ ବାବୁ, ଅଯଥା ବୁଲି ନାଇଁ ବାହାର ରେ ବାବୁ। ଘରେ ବସ କିଛି ଦିନ, ନାଇଁ ହଇନ ସେନ, ନାଇଁ ହ ଗାଇନ ସେନ। ଲିଙ୍ଗରାଜ କ୍ରିଏସନରେ ଆପଣମାନଙ୍କୁ ସ୍ୱାଗତ। ଆଜ୍ଞାମାନେ, ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରିରେ ଖାଲି ଶାନ୍ତନୁ ସାହୁ ଗୁଟେ ଏନ୍ତା କଲାକାର, ଯିଏ କି 20,000ରୁ ବି ଅଧିକା ଗୀତ୍ ଗାଇକରି ଗୁଟେ ନୂଆ ରେକର୍ଡଟେ ସୃଷ୍ଟି କରିଛନ୍, ଯିଏ କି ସୁର ସମ୍ରାଟ ଭାବେ ସାରା ପଶ୍ଚିମ ଓଡ଼ିଶାରେ ପରିଚିତ ହେଇସାରିଛନ୍। ତାଙ୍କର ଜୀବନୀ ତ ଆପଣମାନେ ଆମର ଚ୍ୟାନେଲ ମାଧ୍ୟମରେ ଦେଖିଥିଲେ। ହେଲେ ଆଜିର ଭିଡିଓରେ ଆମେ ଜାନମା ଯେ ସେ ମାସକ କେତେ ଟଙ୍କା ଇନକମ୍ କରସନ୍ ଆଉ ଗୁଟେ ଗୀତ ଗାଇଲେ କେତେ ଟଙ୍କା ନେସନ୍। ଭିଡିଓକେ ମୂଲ କରବାର ଆଗରୁ ଆପଣମାନଙ୍କୁ ଛିଟିଆ ଅନୁରୋଧ ଯେ ଭିଡିଓକେ ଲାଷ୍ଟ ତକ୍ ଦେଖବେ ଆଉ ଆମର ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଭିଡିଓମାନେ ଦେଖବାର ଲାଗି ସୁଯୋଗ ମିଲବା। ଆଜ୍ଞାମାନେ, ସୁର ସମ୍ରାଟ ଶାନ୍ତନୁ ସାହୁ ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରିକେ ଏତେ ହିଟ୍ ହିଟ୍ ଗୀତମାନେ ଦେଇଛନ୍ ଯେ କହେଲେ ନି ସରେ। ସେ ଗୁଟେ ଗୀତ ଗାଏବାର୍କେ ପ୍ରାୟ 6000ରୁ 8000 ଟଙ୍କା ତକ୍ ନେସନ୍। ସେଟା ଫେର୍ ଡିପେଣ୍ଡ କରସି କେନ୍ ପ୍ରଡକ୍ସନ୍ ହାଉସଟା ସେ ଗୀତକେ ରିଲିଜ୍ କରୁଛନ୍। ତାର୍ ସାଙ୍ଗେ ସାଙ୍ଗେ ସେ ଅର୍କେଷ୍ଟ୍ରା ପ୍ରୋଗ୍ରାମରେ ବହୁତ ଟଙ୍କା କମାସନ୍, ଯେନ୍ଟା କି 30,000ରୁ ଅଧିକା ଟଙ୍କା ନେସନ୍ ଗୁଟେ ଅର୍କେଷ୍ଟ୍ରା ପ୍ରୋଗ୍ରାମ ଆଟେଣ୍ଡ କଲେ। ଷ୍ଟେଜ୍ ପ୍ରୋଗ୍ରାମରେ ବି ସେ ପଇସା କମାସନ୍ ଆଉ ବ୍ରାଣ୍ଡ ପ୍ରମୋସନ୍ କରିକରି ବି ସେ ଇନକମ୍ କରସନ୍। ତାର୍ ସାଙ୍ଗେ ସାଙ୍ଗେ ସେ ୟୁଟ୍ୟୁବ୍ ଚ୍ୟାନେଲଟେ ଖୁଲିଛନ୍, ଯେନ୍ ଚ୍ୟାନେଲର ନାଁ ହଉଛେ ଶାନ୍ତନୁ ସାହୁ ଅଫିସିଆଲ। ସେ ଚ୍ୟାନେଲରେ ତ ଏବେ କିଛି ଖାସ୍ ଇନକମ୍ ନି ହେବାର୍, ହେଲେ ତାଙ୍କର ନୂଆ ନୂଆ ଭିଡିଓମାନେ ସେଥିରେ ସେ ଅପଲୋଡ କରୁଛନ୍। ତ ଇଟା ଗୁଟେ ଆପଣମାନଙ୍କର ଲାଗି ଛୋଟ ଜାନକାରୀଟେ ଥିଲା ଯେ ସୁର ସମ୍ରାଟ ଶାନ୍ତନୁ ସାହୁ କେତେ ଟଙ୍କା ଇନକମ୍ କରସନ୍। ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା, ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ନୂଆ ନୂଆ ଭିଡିଓମାନେ ଦେଖବାର୍ ଲାଗି ସୁଯୋଗ ମିଲବା। ଜୟ ହିନ୍ଦ, ଜୟ ଭାରତ।